ସୂରଜମୁଖୀ ରେ, ତୋର କଜଲି ଆଁଖି ନଜର ଲଗେଇ ଦେଲା। ପ୍ରଡ୍ୟୁସର ତପନ ବାଗ ସାର୍ଙ୍କୁ ବହୁତ ବହୁତ ଧନ୍ୟବାଦ ଦେବି ମତେ ବାଛିଥିବାରୁ। ଆଣ୍ଡ ମ୍ୟୁଜିକ୍ ଡାଇରେକ୍ଟର ବଳରାମ ଭାଇଙ୍କୁ ବହୁତ ବହୁତ ଧନ୍ୟବାଦ ଦେବି, ୱଣ୍ଡରଫୁଲ ମ୍ୟୁଜିକ୍ ଦେଇଛନ୍ତି। ତ ଅତି ସୁନ୍ଦର ଲେଖା, ଅତି ସୁନ୍ଦର composition. I am very happy with the song. ବହୁତ ଦିନ ପରେ ଗୋଟେ ଏମିତିଆ ସମ୍ବଲପୁରୀ ଗାଇଲି ଯୋଉଟା କି ମତେ ବହୁତ ସାଟିସ୍ଫାଏ ଲାଗିଲା। ତ ଆଶା କରୁଛି ଆପଣ ସମସ୍ତଙ୍କୁ ବହୁତ ହି ଭଲ ଲାଗିବ। ସବୁ ଦର୍ଶକ ମାନଙ୍କୁ ଜୁହାର, ମୁଇଁ ଶ୍ୟାମ ଆଜିର ସମ୍ବଲପୁରୀ ଶୋକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆମର ଭିଡ଼ିଓ ଦେଖବାର ଆଗରୁ ଆପଣ ଯଦି ଆମର ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରିଦେଇଥିବେ, ସବୁବେଲେ ଆମର ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କ ଟିକେ ପହଲା ଯିବା। ଓଡ଼ିଆ ଗୀତ ହଉ କି ସମ୍ବଲପୁରୀ ଗୀତ ହଉ, ହ୍ୟୁମାନ ସାଗର ସବୁଥିରେ ମଲ୍ଟି ଟ୍ୟାଲେଣ୍ଟେଡ୍ ଆନ୍। ସମ୍ବଲପୁରୀ ଇଣ୍ଡଷ୍ଟ୍ରିଥି ଯୁଡ଼େ ଧମାକେଦାର ଗୀତ କରମି ସେଟିଂ ଆରୁ ମୋର୍ ମା କହିଛେ ମତେ। ଇ ଗୀତକେ ଦେଇକରି ହ୍ୟୁମାନ ସାଗର ଗୁଟେ ନୂଆ ପରିଚୟ ସୃଷ୍ଟି କରିଛନ୍ ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିଥି। ତ ସମ୍ବଲପୁରୀ ଇଣ୍ଡଷ୍ଟ୍ରିଥି ଫେର୍ ଗୁଟେ ଧମାକେଦାର ଗୀତ ନେଇକରି ଆଉଛନ୍ ହ୍ୟୁମାନ ସାଗର ଆଉ ତାକର୍ ସାଙ୍ଗେ ଅସୀମା ପଣ୍ଡା। ତ ଗୀତର ନାଁ ହଉଛେ ସୂରଜମୁଖୀ, ଯେନ୍ଥି ଟିଜର କି ରିଲିଜ୍ ହେଇଯାଇଛେ। ତ ଇ ଅପକମିଂ ସମ୍ବଲପୁରୀ ସଙ୍ଗ ସୂରଜମୁଖୀକେ ଲେଖିଛନ୍ ଉମେଶ ଭୋଇ ଆଉ ମ୍ୟୁଜିକ୍ ଦେଇଛନ୍ ବଳରାମ ନାଗ। ଗୀତକେ ପ୍ରଡ୍ୟୁସ୍ କରୁଛନ୍ ତପନ ବାଗ ଆଉ ଗୀତକେ କମ୍ପୋଜ କରୁଛନ୍ ଟୁବୁଲ ସିଂ। ତ ବେଶୀ ଦିନ ଅଟକିବାରକେ ନାଇଁ ପଡ଼େ, ଇ ଡିସେମ୍ବର 24 ତାରିଖକେ ସୂରଜମୁଖୀ ଗୀତଟା ରିଲିଜ୍ ହେଇଯାଇଛେ। ତ ଆସୁନ୍ ସେଥି ଟିଜରଟା ଟିକେ ଦେଖିଦେମା। ଆଉ ଆପଣଙ୍କୁ ଯଦି ଅପଡେଟଟା ଭଲ୍ ଲାଗଲା ବେଲେ ଆପଣ ଇ ଭିଡ଼ିଓକେ ସେୟାର କରୁନ୍ ଆଉ ଲାଇକ୍ କରୁନ୍ ଆଉ ତଲେ କମେଣ୍ଟ କରୁନ୍। ଫେର୍ ଗୁଟେ ନୂଆ ଅପଡେଟ୍ ସାଙ୍ଗେ ଆଇମି। Bye bye. ସୁନଲା ମୋର ସୂରଜମୁଖୀ ରେ।